ବୋଲଛେ। ଜୁହାର, ଜୟ ମା ସମଲେଇ। ସକାଲୁ ବାମନ ଦେବତା ମାନକେ ଦେଖିଲେ ଭଲ ଲାଗ୍ବା। ଆମେ ଇଟା ଆଜ୍ଞା ସକାଲୁ ସକାଲୁ ପହଞ୍ଚି ଗଲୁନ ବିଜେପୁରକେ। ଆମେ ବାହାରୁଛୁ ପଦମପୁର ଦେଉଲି ବିଶ୍ୱକର୍ମା ପୂଜା ବୋଧେ, ସେନ ଆମର ଚଟନି ମାଷ୍ଟର ଡାନ୍ସ ଗ୍ରୁପ ପ୍ରୋଗ୍ରାମ ଅଛେ। ତ ଆଜ୍ ବହୁତ ବଢ଼ିଆ ଲାଗୁଛେ, ପାଗ ବି ମୌସମ ବି ଠିକ୍ ରଖିଛେ। ସେଥିର୍ ଲାଗି ଗଙ୍ଗାଧର ଛକ ବିଜେପୁର ନ ଟିକେ ଇଟା ଉତିଲନୁ, ଉତିଲନୁ କି ଇଟା ଆମର ଦିଲୀପ ଆଜ୍ଞାକର ସାଙ୍ଗେ ଆମେ ଭେଟ ପଡ଼ିଗଲୁ। ଯାହା ବି ହଉ, ବଢ଼ିଆ ମାନେ ଲାଗଲା ଆଜ୍ଞା, ଜୁହାର। ତ ଆପଣମାନେ ବ୍ଲଗରେ କଣ୍ଟିନ୍ୟୁ ରହୁନ୍। ଆମେ କେନ୍ତା କରି ସେନ୍କେ ପହଞ୍ଚୁଛୁ, କାଣା କାଣା କରୁଛୁ ସେନୁ, ଆମର ପ୍ରୋଗ୍ରାମ କେନ୍ତା ଷ୍ଟାର୍ଟ ହଉଛେ, କେନ୍ତା ଏଣ୍ଡ ହଉଛେ, ସେଟା ଆପଣମାନେ ଆମର ବ୍ଲଗ ମାଧ୍ୟମରେ ଦେଖିପାରବେ। ତ ଫିଲହାଲ ଇଟା ଗାଡ଼ି ଅଛେ, ଆମେ ସମସ୍ତେ ଗାଡ଼ିରେ ଯିମୁ, ବାଇକ୍ ମାନେ ଅଲରେଡ଼ି ଆମେ ଥୁଇ ସାରିଲୁନ ଗୁଟେ ଜାଗାରେ। ତ ଚାଲ ଯିମା ଆଗକେ ଆଗକେ, ବ୍ଲଗରେ କଣ୍ଟିନ୍ୟୁ ରହ। ପେନ୍ ବର୍ଷିଲା ବୋଲି, ମାନେ ପେନ୍ ବର୍ଷିଲା ବୋଲି ପୁରା ସାଙ୍ଗେ ସାଙ୍ଗେ କରିଦେଲି। ହାଏ, ହାଏ, ହ୍ୟାଲୋ ଗାଇସ୍, ଜୁହାର। ହ୍ୟାଲୋ, ହ୍ୟାଲୋ, ନମସ୍କାର, ନମସ୍କାର। ମାନେ ଇ ଚ୍ୟାନେଲର ଓନର ମୁଇଁ ଆଏ, ବୁଝଲ ତ? ତ ଯଦା କାହିଁ ପଲାସ? ଲୋକମାନେ ଏନ୍ତା କରି ଲଟକି। ତ ଗାଇସ୍, ଆମେ ଫିଲହାଲ ପହଞ୍ଚି ଗଲୁ ଆମର୍ ଦେଉଲିର କେଆର୍ ନମକିନ୍ ନା? ହଁ। କେଆର୍ ନମକିନ୍ ନିକେ, ଯେନ୍ଟା କି ଗୁଟେ ନମକିନ୍ ଜିନିଷର ଫ୍ୟାକ୍ଟ୍ରି ଏ। ଇନୁ ବହୁତ ସାରା ମିକ୍ସଚର ଯେନ୍ଟା ମାନେ କି ତମେ ମାନେ ଖାଉଛ, ସେଟା ମାନେ ଇନୁ ବନସି। ତ ଇମାନେ ଆମକୁ ଡାକିଛନ୍ ଦେଉଲିକେ, ମାନେ କାଣା କହେସନ୍, ଇ ଫ୍ୟାକ୍ଟ୍ରି ତରଫରୁ ଇଟା ପ୍ରୋଗ୍ରାମ ହଉଛେ। ଆଉ ଫିଲହାଲ ଆମେ ତ ଇଟା ପହଞ୍ଚି ସାରିଲୁନ। ଆଉ ଯେନ୍ତା କହିଥିଲି ସକାଲେ ପ୍ରୋଗ୍ରାମ ଅଛେ ବୋଲିକରି, ତ ସକାଲେ ଇହାଦେ ପ୍ରୋଗ୍ରାମ ଅଛେ। ଦେଖ, ଆମର୍ ଚଟନି ମାଷ୍ଟର ଡାନ୍ସ ଗ୍ରୁପର ଯେତେ ଗର୍ଲସ ଅଛନ୍, ସେମାନେ ସଭେ ଭିଡ଼ିଓ ବନଉଛନ୍, ରିଲ୍ସ ବନଉଛନ୍। ଆରୁ ସବୁବେଲେ ଅଧା ଲୋକ୍ ଭାବୁଥିବେ ଚଷମା ପିନ୍ଧିକରି କେନ୍ ଯେ କହୁଛେ ବେଲେ, ମୋର୍ ଆଁଖ୍ ଇନଫେକ୍ସନ୍ ହେଇଛେ, ତମକୁ ମାନଙ୍କୁ ବି କହିଥିଲି, ସେଥିର୍ଲାଗି ଚଷମା ପିନ୍ଧବାରଟା ଇମ୍ପୋର୍ଟାଣ୍ଟ ଏ ମୋର୍, ହେଲା। ତ ଚାଲ ଦେଖମା କେନ୍ତା କେନ୍ତା ହଉଛେ ଆଜିର ପ୍ରୋଗ୍ରାମ ଯେ, ଆପଣମାନେ କଣ୍ଟିନ୍ୟୁ ରହୁନ୍ ମୋର୍ ବ୍ଲଗରେ। ସମସ୍ତଙ୍କୁ ଜୁହାର। ଆଜ୍ ବିଶ୍ୱକର୍ମା ପୂଜାର ଉଦୟ ସମସ୍ତଙ୍କୁ ଶୁଭେଚ୍ଛା ଅଭିନନ୍ଦନ ହେ। ଆଜକା ଚଟନି ମାଷ୍ଟର ଡ୍ୟାନ୍ସ ଗ୍ରୁପ ଆସିଛନ୍ ଆମର୍ ଦେଉଲି ଠାନ୍କେ କାର୍ଯ୍ୟକ୍ରମ କରବାର୍ ଲାଗି। ବହୁତ ସୁନ୍ଦର ଆୟୋଜନ କରାହେଇଛେ ଇନ। ଆଜ୍ଞାକୁ ବହୁତ ବହୁତ ଧନ୍ୟବାଦ। ସୋ, ତାରପରେ ଫିଲହାଲ ଇଟା ଆମେ ପେଣ୍ଟିଂ ଫେଣ୍ଟିଂ ହେଇଦେଲୁ ଆର୍ ଟିକେ ମଜାମସ୍ତି କରୁଥିଲୁ। ଆଉ ଇହାଦେ ଅଦିତି ତାର୍ କାଣା ଲିପଷ୍ଟିକ୍ ଫିପଷ୍ଟିକ୍ ଇଟା ଲଗଉଛେ। ତାରପରେ ଇଟା ଗୌରଦା ଆସଲେ ଆର୍ କହିଲେ କି ତମକୁ ୱେଲକମ୍ କରାହେବା, ତ ଚାଲ ୱେଲକମ୍ କରେଇ ହେବ, ତାରପରେ ନେଇ ନାସ୍ତା ଖାଏମା ବୋଇଲେ। ତ ଚାଲୁନ୍, କେନ୍ତା କରୁଛନ୍ ଯେ ଆପଣମାନଙ୍କୁ ବି ମୁଇଁ ଦେଖଉଛେଁ। ତାର୍ ପରେ ଆଙ୍କୁ ଡକା ହେଲା ଇଟା ନାସ୍ତା ଖାଇବାର୍ ଲାଗି। ଆଉ ପ୍ରାୟତଃ ଲୋକ୍ ଭିଡ଼୍ ହେଇଯାଇଥିଲେ ନ। ଆଉ ତାର୍ ପରେ ଇଟା ଆମେ ଯାଉଛୁ ନାସ୍ତା ଖାଇ, ବାପା ମାନେ ଇଆଡ଼େ ନାସ୍ତା ଖାଉଛନ୍। ତ ଆପଣମାନେ ବି ଦେଖିପାରବେ, ଇଟା ନାସ୍ତାରେ ଅଛେ ଚକି ପିଠା, ଦୁଇଟା ଚକି ପିଠା, ଆଉ ତାର୍ ସାଙ୍ଗେ ପାତଲ୍ ସସ୍, ତାର୍ ସାଙ୍ଗେ ଆଉ ଗୁଟେ ଗୁଟେ ମିଠା ବି ଦଉଛନ୍। ତ ଇଟା ମୁଇଁ ନଉଛେଁ ଆଉ ଖାଉଛେଁ। ଆଉ ସକାଲ୍ ବେଲିଆ ସତ୍ କହେମି ବେଲେ କିନି ମେକଅପ୍ ଟିକେ ଭଲ୍ ନାଇଁ ଦିଶେ ଆର୍ ଟିକେ ଓଭର୍ ଦିଶସି। ଆଉ ରିଏଲ୍ରେ ତ ହେନ୍ତା ଟିକେ ନାଇଁ ଦିଶେ, ରିଏଲ୍ରେ ଜନା ନାଇଁ ପଡ଼େ, ଲେକିନ୍ ଯେତେବେଲେ ତମେ ଫୋନ୍ରେ ଦେଖବ କିନି ବାଧ୍ୟ ହେନ୍ତା ହିଁ ଦିଶସି। ତ ଇଟା ଦେଖ, ବାପା ମାନେ ସମସ୍ତେ ଖାଇସାଇଲେନ ଆରୁ ଆମେ ସମସ୍ତେ ଇନୁ ଗିଲୁଛୁଁ। ଆଉ ସତ୍ କହେମି ବେଲେ ଇନୁ ନାସ୍ତାଟା ସବୁଥିରୁ ଜବରଦସ୍ତ ଥିଲା। ମତେ ତ ବେଶୀ ଭଲ୍ ଲାଗ୍ସି, ଯେହେତୁ ମୁଇଁ ଫୁଡି ଏ, ମତେ ବେଶୀ ବେଶୀ ଭଲ୍ ଲାଗ୍ସି। ଆଉ ଇ ଚକି ପିଠା, ଓ ମାଇ ଗଡ୍, ଯେତେ ଖାଏଲେ ବି କିନି ପୁରା ମନ୍ ନାଇଁ ଭରେ, ଆଉ ଖାଏବାର୍ ଲାଗି ଇଚ୍ଛା ଲାଗେ, ଆଉ ଖାଏବାର୍ ଲାଗି ଇଚ୍ଛା ଲାଗେ। ଚକା ପିଠା। ଯାଣା ବି ହୋ ଦେଇଛନ୍। ହଁ। KR ନମକିନ୍ ବାଲେ। ତାର୍ ସାଙ୍ଗେ ମିଠା ଗୁଟେ ଗୁଟେ ବି ଦେଇଛନ୍। ବହୁତ ଖୁସି ଲାଗଲା। ଏଡ଼େ ସୁନ୍ଦର ଆୟୋଜନ କରିଛନ୍ ଆମର। ତାର୍ ସାଙ୍ଗେ ସକ୍ସ ଟିକେ ଟିକେ ଦେଇଛନ୍। ସକ୍ସ ଯେ ଟିକେ ଟିକେ ଦେଇଛନ୍। କେତେ ଦରକାର? ପାଏ ଦରକାର। 2 କେଜି ଦରକାର ଏଇଟା। କୋଶଲି ସମ୍ବଲପୁରୀ କବି, ତରଙ୍ଗ ଟିଭି ଚ୍ୟାନେଲ ଗାଁ ଆଖଡ଼ା କାର୍ଯ୍ୟକ୍ରମର ସେ ଜଣେ ସଫଳ କଳାକାର। ହିନ୍ଦୀ ଶିକ୍ଷା ଅଛି ଶ୍ରୀଯୁକ୍ତ ରଞ୍ଜିତ ପ୍ରଧାନ, ତାଙ୍କରି ଗାଁ ମାଛିମୁରା, ବ୍ଲକ ସହେଲା, ଜିଲ୍ଲା ବରଗଡ଼, ଓଡ଼ିଶା। ସେ ମଧ୍ୟ ଜଣେ ହାସ୍ୟ ବ୍ୟଙ୍ଗ ସମ୍ବଲପୁରୀ କୋଶଲି କବି, କଣ୍ଠଶିଳ୍ପୀ ମଧ୍ୟ। ବ୍ରାହ୍ମଣୀଡିହି ସ୍କୁଲର ସେ ଜଣେ ଶିକ୍ଷକ। ତାଙ୍କୁ ମଧ୍ୟ ମଞ୍ଚ ଉପରକୁ ଆସିବା ପାଇଁ ଅନୁରୋଧ କରିବି ଏବଂ ତାଙ୍କୁ ମଧ୍ୟ ଜୋରଦାର କରତାଳି ମାଧ୍ୟମରେ ମଞ୍ଚ ଉପରକୁ ସ୍ୱାଗତ କରିବି। ସୋ, ତାର୍ପରେ ଆମର୍ ପ୍ରୋଗ୍ରାମଟା ଷ୍ଟାର୍ଟ ହେଲା। ଫାର୍ଷ୍ଟ ଆମେ ଡାନ୍ସ କଲୁ, ତେଥିରୁ ଭାଞ୍ଜି ଡାନ୍ସ କଲେ ଭାଞ୍ଜିମାନେ, ତେଥିରୁ ଇଟା ଲସ୍ତଲାର ଦା ମାନେ ଡାନ୍ସ କଲେ। ଆଉ ଆକ୍ଚୁଆଲିରେ ମୋର୍ ଆଁଖ୍ କିନି ଇନଫେକ୍ସନ୍ ହେଇଥିଲା, ହେ ଟାଇମ୍ର ଇଟା ଭିଡ଼ିଓ ଏ। ଆପଣମାନେ ଭିଡ଼ିଓ ମାନଙ୍କୁ ବି ଦେଖିପାରବେ ମୋର୍ ଆଁଖ୍ କେନ୍ତା ଫୁଲିଥିଲା ଯେ। ବେଲେ ଯେନ୍ ଭିଡ଼ିଓ ମାନଙ୍କୁ ମୋର୍ ଆଁଖ୍ ଫୁଲିଥିବା, ଆପଣମାନେ ଜାନବେ ଯେ ସେଟା ସେ ଆଁଖ୍ ଇନଫେକ୍ସନ୍ ହେଲା ଟାଇମ୍ର ଭିଡ଼ିଓ ମାନେ ବୋଲିକରି। ଇଟା ବି ହେ ଟାଇମ୍ର ଭିଡ଼ିଓ ଏ। ମତେ ଭଲ୍ ନାଇଁ ଲାଗୁଥି, ସେଥିର୍ଲାଗି ବେଶୀ କିଛି ମୁଇଁ ଭିଡ଼ିଓ ନାଇଁ ବନେଇ। ତ ଆମର୍ ଅଧାଟିଆ ଇଟା ଡାନ୍ସ ସରିଗଲା, ଆରୁ ଯେନ୍ ଯେନ୍ ମାନେ ଡାନ୍ସ କରି ସାଇଲନ, ଚାଲ ଖାଇଦେବ କହିଲେ। ତ ଇଟା ଆମେ ଖାଇ ଆସିଥିଲୁ। ତ ଖାନାରେ କାଣା କାଣା ଅଛେ ଯେ ଆପଣମାନେ ବି ଦେଖୁନ୍। ଫାର୍ଷ୍ଟ ତ ଇଟା ଦେଲେ ସାଲାଡ୍, ତାର୍ ପରେ ଭାତ୍ ଦେଲେ, ତାର୍ ପରେ ଇଟା ଡାଲି ଦଉଛନ୍, ଆଉ ସିଆଡ଼େ ହେଟା କାଏଁ ଭଜା ଗୁଟେ ଏ, କେଁ ଭଜା ଯେ ମୁଇଁ ନାଇଁ ଜାନି, ଆଉ କେଁ ଭଜା, ଇଟା ଦୁଇଟା ଭଜା ଏ, କେଁ କେଁ ଭଜା ଯେ କିଏ ଜାନି, ଖେଲା ଟାଇମ୍ କେ ଖାଇ ଦେଇଛେଁ। ତେଥିରୁ ଆମ୍ ଚଟନି ଦେଲେ, ତାର୍ ସାଙ୍ଗେ ମୋର୍ ଫେଭରେଟ୍ ଦହି ବୁନ୍ଦି ଦେଲେ, ତେଥିରୁ ଫେର୍ ଗୁଟେ କାଣା ଭଜା ଥିଲା ତାହାକର୍, ସେଟା ବି ଦେଲେ। ତ ଦେଖିପାରୁଥିବେ ଆପଣମାନେ, ପ୍ଲେଟ୍ ପୁରା ଫୁଲ୍ ହେଇଗଲାନ, ସମସ୍ତେ ଏହି ଖୁସିରେ ଖୁସି ହେଇଗଲେନ ଆର୍ ସମସ୍ତେ ଖାଇ ବସ୍ନୁ। ସୋ ଖାଇ ଖୁଆ କିନା ଆସ୍ଲୁ ଆରୁ ଆମେ ଚେଞ୍ଜ ଫେଞ୍ଜ କରି ବସ୍ଲୁ, କାଁ କରି ବେଲେ ଆମର୍ ପ୍ରୋଗ୍ରାମଟା ସରି ଯାଇଥିଲାନ। ଏହା ଦେଉଲି ପ୍ରୋଗ୍ରାମ ସରଲା। ଏଟା ଆମେ ବୋଲେରୋକେ ଆସୁଛୁ ମୋଟର ବସବାର୍ ଲାଗି, ଆମର୍ ଘରକେ ଯିମୁ। ବହୁତ ସୁନ୍ଦର କାର୍ଯ୍ୟକ୍ରମ ହେଲା। ଏଟା ସମସ୍ତେ ଡାନ୍ସ କରୁଛନ୍, ଆମର୍ ପ୍ରୋଗ୍ରାମ ସରଲା ସେଥିର୍ ଲାଗି। ଦେଖ, ବ୍ୟାକ୍ ସାଇଡ୍ରେ ଗାନା ବି ବାଜୁଛେ ଆରୁ ଏମାନେ ଆଇସ୍କ୍ରିମ୍ ବି ଖାଉଛନ୍। ତ ଭିଡ଼ିଓଟା ଯେତେ ଲମ୍ବା କରବାର୍ ଲାଗି ଚାହେମା, ହେତ୍କି ଲମ୍ବା ହେଇଯିବା। ସେଥିର୍ ଲାଗି ଇ ଭିଡ଼ିଓକେ ମୁଇଁ ଇନୁ ଏଣ୍ଡ କରୁଛେ। ଯଦି ଆପଣଙ୍କୁ ଭିଡ଼ିଓ ଭଲ୍ ଲାଗଲା ତ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ।